ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର ଜୁହାର, ସାନମାନକୁ ମୋର ବହୁତ ସାରା ଭଲ ପାଇବା। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବହୁତ ଭଲରେ ଥିବେ। ଆମେମାନେ ବି ବହୁତ ଭଲରେ ଅଛୁଁ। ମୁଇଁ ଚିଙ୍କି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି.ଶିବାଂଶୀ ସମ୍ବଲପୁରୀ ବ୍ଲଗ୍‌କେ। ତ ଆଜି ହଉଛେ 28 ତାରିଖ ଆଉ ଦିନ ହଉଛେ ସୋମବାର। ଆଉ ଆଜି ସବୁ ସ୍କୁଲ ମାନେ ଖୁଲୁଛେ ଆଉ ଷ୍ଟୁଡେଣ୍ଟସ୍ ମାନେ ସମସ୍ତେ ଆସୁଛନ୍। ଆଉ ଆପଣମାନଙ୍କୁ ଗୁଟେ ଗୁଡ୍ ନ୍ୟୁଜ୍ ଦେବାର୍‌କେ ଯାଉଛେଁ ଯେ ଆଜି ମୁଇଁ ନା ସ୍କୁଲରେ ଜଏନ୍ କରିଛେଁ ପାର୍ଟ ଟାଇମ୍ ଜବ୍ ହିସାବେ। ଆଉ ଜବ୍ ତ କେଭେ ମିଲବା ଯେ କିଏ ଜାନିଛି, ତ ମୁଇଁ ପାର୍ଟ ଟାଇମ୍ ଜବ୍‌ଟେ କରବାର୍‌କେ ଚାହିଁଲି ଆଉ ସ୍କୁଲରେ ଜଏନ୍ କରିଛେଁ। ଆଉ ଆଜି ମୋର୍ ଫାର୍ଷ୍ଟ ଟାଇମ୍ ଏ ସ୍କୁଲ ଯିବା। ତ ମୋର୍ ଗେଟଅପ୍‌ଟା କେନ୍ତା ଦିଶୁଛେ ଦେଖୁନ୍ ଆଉ କମେଣ୍ଟ କରୁନ୍। ସମସ୍ତେ ତ ଦେଖିଛନ୍ ସମ୍ବଲପୁରୀ ଡ୍ରେସ୍‌ଟା। ଆଉ ଘରେ ତ ବସି ରହେଲେ ବି ନାଇଁ ହୁଏ, ତ କିଛି ନା କିଛି ଗୁଟେ କରବାର୍‌କେ। ଆଉ ଗୁଟେ କଥା ବି ଭାବଲି, କାଏଁଯେ କି ଦେଖୁନ୍, ବହୁତ ଆମର୍ ଜବ୍‌ର ଲାଗି ବହୁତ ଏଣ୍ଟ୍ରାନ୍ସ ଏକ୍ଜାମ୍ ମାନେ ବହୁତ ହଉଛେ। ତ ମୁଇଁ ଛୁଆମାନକୁ ପଢ଼ାବାର୍ ସାଙ୍ଗେ ସାଙ୍ଗେ ନା ମୁଇଁ ବି କିଛି ଶିଖି ପାରମି ସେନୁ। ମୋର୍ ତ ସିଟି କମ୍ପ୍ଲିଟ୍ ହେଇଗଲାନ, ଓଟିଇଟି ବି କ୍ଲିୟର୍ ହେଇଗଲାନ। ଫେର୍ ଜବ୍ ଯେତେବେଲେ ବାହାରଲା, ଫେର୍ ଏଣ୍ଟ୍ରାନ୍ସ ଏକ୍ଜାମ୍, କାଁ କାଁ ଏକ୍ଜାମ୍ ମାନେ ଦେବାର୍‌କେ ପଡ଼ବା। ତ ଛୁଆମାନଙ୍କର୍ ପଢ଼ାବାର୍ ସାଙ୍ଗେ ସାଙ୍ଗେ ସେ ଭିତରୁ ମୁଇଁ ବି କିଛି ଜିନିଷ୍ ଜାନବାର୍‌କେ ପାଏମି। ଆଉ ମତେ ଏକ୍ଜାମ୍ ମାନେ ବି ଦେବାର୍‌କେ, ସବୁ ତ ଆମର୍ ଛୁଆମାନଙ୍କର୍ କୋର୍ସ ନେଇକରି ପଢ଼୍ସି ନା ଏଣ୍ଟ୍ରାନ୍ସ ଏକ୍ଜାମ୍‌ଟା, ଯେ ଆମର୍ ସିଟିର ଯେତ୍କି ବି ଏଣ୍ଟ୍ରାନ୍ସ ଏକ୍ଜାମ୍ ହଉ ଟିଚରସିପ୍ ଜବ୍ ଲାଗି, ସବୁ ଛୋଟ୍ ଛୁଆମାନଙ୍କର୍ ବହି ଭିତରୁ ପୁରା ପଢ଼୍ସି। ତ ସେମାନଙ୍କୁ ପଢ଼ାବାର୍ ସାଙ୍ଗେ ସାଙ୍ଗେ କିନି ମୁଇଁ ବି କିଛି ଜାନିପାରମି ଆଉ ସେତ୍କି ବେଲେ ମୋର୍ ବି କିଛି ହେଲ୍ପ ହେଇପାରବା। ତ ପଏସା ବଡ଼୍ କଥା ନାଇଁ ସେ, ସେଥିନୁ କିଛି ଛୁଆମାନକୁ କିଛି ଶିକ୍ଷା ଦେଇପାରବା ଆଉ ନିଜେ ସେଥିନୁ କିଛି ଶିକ୍ଷା ଦେଇପାରବା, ସେଟା ହଉଛେ ବହୁତ ବଡ଼୍ କଥା। ତ ମୁଇଁ ସେଟା ଭାବଲି ଆଉ ପାର୍ଟ ଟାଇମ୍ ଜବ୍‌ଟେ କରବାକେ ଭାବଲି। ଆଉ ଆଜି ହଉଛେ ଫାର୍ଷ୍ଟ ଦିନ। ତ ମୁଇଁ ସ୍କୁଲର ତ ସେନ ତ ମୁଇଁ କିଛି ଦେଖେଇ ନାଇଁ ପାରେ। ସ୍କୁଲରଟା ଦେଖାବାର୍ ମନା ଏ। ସ୍କୁଲରଟା ମୁଇଁ କେଁ ହେଲେ ଦେଖାମି, କିଏ କାଣା କରୁଛ କାଣା ନାଇଁ। ତ ମୁଇଁ ଏବେ ବାହାରୁଛେଁ, ରେଡ଼ି ହେଇ ସାରିଲିନ, ଆଉ ଏବେ ଯିମି। ତ ସେନୁ ଆସି ସାରିଲା ପରେ ଆପଣମାନଙ୍କୁ ଆଜିର ଏକ୍ସପିରିଏନ୍ସ ମାନେ ସବୁ କହେମି ମୁଇଁ, କେନ୍ତା କରି ସ୍କୁଲନ ଏନ୍ଜୟ କଲି, କାଣା କଲି ସବୁ ମୁଇଁ ଆପଣଙ୍କୁ ଜନାମି। ଆଉ ୟୁନିଫର୍ମ ତ ଯେହେତୁ ଫାର୍ଷ୍ଟ ଟାଇମ୍ ଏ, ୟୁନିଫର୍ମ ତ ରେଡ଼ି ନାଇଁ ହେବାର୍ ଥିଲି, ଯେବେ ୟୁନିଫର୍ମ ବି ରେଡ଼ି ହେବା କହେମି। ଆଉ ତ ଠିକ୍ ଅଛେ, ଆମର୍ ଭିଡ଼ିଓକେ କିନି ଟୋଟାଲି ବି ସ୍କିପ୍ ନାଇଁ କରୁନ୍, ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ତ ଏବେ ଯାଉଛେଁ ସ୍କୁଲକେ, ସ୍କୁଲନୁ ଫେରି ସାରିଲା ପରେ ଆପଣଙ୍କୁ ଆସିକିରି ସବୁ କହେମି। ତ ଠିକ୍ ଅଛେ, ଯାଉଛେଁ ମୁଇଁ ସ୍କୁଲକେ। ଆଉ ଶିବାଂଶୀ ମାକେ ବି ସ୍କୁଲକେ ନେଇକିରି ଯିମି। ସେ କେତେ ହେପି ଅଛେ ଯେ ବି ଆପଣଙ୍କୁ ଆସ୍ଲା ପରେ ଜନାମି ସେ କେତେ ହେପି ହେଇଥିଲା ଯେ। ଆଉ ତାର୍ ଲାଗି କିନି ଦେଖୁନ୍, ମୁଇଁ ଦେଖେଇ ଦଉଛେ, ତାର୍ ଡ୍ରେସ୍ କାଢ଼ିଛେଁ, ତାକେ ରେଡ଼ି କରବାର୍ ଲାଗି। ଦେଖୁନ୍, ଏଟା ପିଙ୍କ ୱିଥ୍ ବ୍ଲାକ୍ ସ୍କର୍ଟ। ତ ମୋର୍ ସିନା ୟୁନିଫର୍ମ ନାଇଁ ନା, ଶିବାଂଶୀ ମା ୟୁନିଫର୍ମ ସହିତେ ଯିବା ଜବ୍ କରବାର୍ ଲାଗି। ମୁଇଁ ଜବ୍ କରୁଛେ କି ସେ ଜବ୍ କରୁଛେ ଯେ ଦେଖୁ ସେନ ଯାଇକରି। ତ ଏନ୍ଜୟ କରୁନ୍ ଆମର୍ ଭିଡ଼ିଓ ମାନେ, ଆଉ ଆମର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ଯେ କମେଣ୍ଟ ମାନେ କରୁଥାଉନ୍। ଆଉ ଟୋଟାଲି ବି ସ୍କିପ୍ ନାଇଁ କରୁନ୍, ଆଉ ଆମର୍ ଭିଡ଼ିଓକେ ଏନ୍ଜୟ କରୁନ୍। ସ୍କିପ୍ କରିଦେଲେ କାଁଟା ମଜା ରହେବା? ଆଉ ଯେନ୍ 10-10 ସେକେଣ୍ଡ, 10-10 ସେକେଣ୍ଡ କାଟି ଯେନ୍ କରି ଯେନ୍ ଦେଖସନ୍, ହେନ୍ତା ବି ନି ଦେଖୁନ୍, ହେନ୍ତା ଦେଖିଲେ ବି କାଁ ମଜା ରହେବା? ତ ଭଲସେ ପୁରା ଆମର୍ ଭିଡ଼ିଓ ଦେଖୁନ୍, ଏନ୍ଜୟ କରୁନ୍ ଆଉ ବହୁତ ସାରା ଭଲ ପାଇବା ଦଉନ୍। ଏତେ ଗୁଡ଼ିଏ ଭଲ ପାଇବା ଦଉଥିବା ଲାଗି ମତେ ବହୁତ ଖୁସି ଲାଗ୍ସି, ସେଥିର ଲାଗି ତ ବହୁତ ବହୁତ ଧନ୍ୟବାଦ। ତ ଚାଲୁନ୍, ଭିଡ଼ିଓ ଏନ୍ଜୟ କରୁନ୍। ସ୍କୁଲ ତ ଆଜି ନୂଆ କରି ଖୋଲିଛେ ନା, ତ କିଛି ମୁଇଁ ନି ଆନଲି ଆଉ ମୁଢ଼ି ଯୁଡ଼େ ଟମାଟୋ ଛିଟକିକରି ସାନିକରି ଖାଇ ପକାଲି। କେତେବେଲେ ଆସ୍ମା କେତେବେଲେ ନାଇଁ କହି ନାଇଁ ହୁଏ। ଆଉ ଏଇଟା ଗ୍ରୀନ୍ ଟି ଟିକେ ବନେଇଛେଁ ଆଉ ପିଉଛେଁ। ଆଉ ଶିବାଂଶୀ ମା ତ ଶୁଇଛେ ତାଲି। ତାର୍ ଝୁମରା ନି ଭାଙ୍ଗିଥିଲେ ବି ତାକେ ଉଠାବାର୍‌କେ ପଡ଼ବା, ସ୍କୁଲ ଯିବାର୍‌କେ ଅଛି। ଆଉ ତ ଚାହା ପିଇ ଦଉଛେଁ ପହେଲା ଗ୍ରୀନ୍ ଟିଟା, ତାପରେ ସେ ତାକେ ଉଠାମା ଆଉ ରେଡ଼ି କର୍ମା ଆଉ ସ୍କୁଲ ବାହାରିମା। ଆମେ ବାହାରିଲୁ ସ୍କୁଲକେ, ଆଉ ଶିବାଂଶୀକେ ଦେଖୁନ୍। ବାଏ ବାଏ କହିଦେ, ବାଏ ବାଏ। ବାଏ ବାଏ। ବାଏ ବାଏ କହିଦେ। ଆସୁଛୁ, ବାଏ ବାଏ। Bye bye. 3 hours later. ମୁଇଁ ସ୍କୁଲରୁ ଆସିଗଲିନ, ଆଉ ଟାଇମ୍ 2 ବାଜିଗଲାନ। ଆଉ ନୂଆ ନୂଆ ସ୍କୁଲ୍ ଖୁଲିଛେ କିନି, ବେଲେ ସ୍କୁଲ୍ ନୂଆ ନୂଆ ଖୁଲି ବେଲେ ଷ୍ଟୁଡେଣ୍ଟମାନେ ନୂଆ ନୂଆ ଏବେ ଆସିଛନ୍। ସ୍କୁଲ୍ ତ ସବୁବେଲେ ଖୁଲୁଛେ। ତ ନୂଆ ନୂଆ ହେଇକିରି କ୍ଲାସ୍ ଫ୍ଲାସ୍ ମାନେ ସବୁ ଷ୍ଟାର୍ଟ ହେବା, ତ ବେଶୀ ବେଲ୍ ବି ରନ୍ଧା ବଢ଼ା ବି ନି ହେବାର୍, ଷ୍ଟାର୍ଟ ନି ହେବାର୍ ତାଲେ ସ୍କୁଲ୍ ମାନକୁ। ତ 1 ବାଜିଲା ଛୁଟି ଦେଇ ଦଉଛନ୍। ତ 1 ବାଜିଲାକେ ସ୍କୁଲ୍ ଛୁଟି ଦେଇଦେଲୁ। ଆଉ ଇଟା ଘରକେ ପଲେଇ ଆସ୍ଲୁ ଏବେ। ଆଉ ଶିବାଂଶୀ ମା ତାର୍ ନାନୀ ନ ପିଏଇକରି ରନ୍ଧା ବଢ଼ା କାଣା କାଣା କରୁଛନ୍। ବେଲେ ସ୍କୁଲ୍ ଗଲୁ ବେଲେ ସକାଲେ ମା ଅଧା ରାନ୍ଧି ରୁନ୍ଧା କେ ଯାଇଥିଲେ ଆଉ ଅଧା ହରବତର ମନ ହେଇକରି ସବୁ ଯେହେତୁ ସ୍କୁଲ୍ ଗଲୁ, ବେଲେ ଅଧା ହରବତର ଅଧା ଥୁଇ ଦେଇଥିଲେ। ବେଲେ ଆସିକରି ସେ ମୁନଗା କାଣା ଭାଜା ଭୁଜି ସବୁ କରୁଛନ୍। ମୁଇଁ ତ ଏବେ ଆସ୍ଲି, ମା ଆଗରୁ ଆସିଥିଲେ ନ ସ୍କୁଲ୍ରୁ, ମୁଇଁ ଏବେ ଆସ୍ଲି। ଆଉ ଚାଲ, ଏବେ କାଣା କାଣା କର୍ମା ଯେ ଆପଣ। ଆଉ କାଲି ତ ମହାଶିବରାତ୍ରି ଏ, ତ କାଲିର ଭିଡ଼ିଓରେ ମୁଇଁ ଆପଣଙ୍କୁ ଦେଖାମି ଆମେ କେନ୍ତା କରି ଶିବରାତ୍ରି କର୍ମୁ ଯେ। ତ ଆଜି ଆମେ କାଣା କାଣା କରୁଛୁ ଯେ, ଚାଲୁନ୍ ଦେଖମା। କାଲି ଦେଖୁନ୍, ଇଟା ମାନେ ସବୁ ସଫା କରିଥିଲି। ହେ ସଫା କରିକିରି ଲାଭ୍ ନାଇନ, ସବୁ ପତର୍ ମାନେ ଝଡୁଛେ, ଫେର୍ କେ ସବୁ ପତର୍ ମାନେ ପଡ଼ିକିରି ମଇଲା ହେଇଗଲାନ। ଦେଖୁନ୍। ଦେଖୁନ୍, ଇଟା ଇ ଗଛେ କିନି ନୂଆ କରିକିରି ଆମ୍ ବୋଲ୍ ଦେଇଛେ, ଆଉ ଆମ୍ ଫଲବା। ବୋଲ୍ ଦେଇଛେ ବେଲେ ତ ଆମ୍ ଫଲବା ଏକା ଇ ଗଛେ। ଆଉ ସେ ଯେନ୍ ବଡ଼୍ ଗଛ୍ ଯେନ୍ ଅଛେ ଆମ୍ ଗଛ୍, ସେଥିନ୍ ସବୁଥର ବଢ଼ିଆ ବଢ଼ିଆ ଆମ୍ ମାନେ ଆଏସି। ଇଥର ବୋଲ୍ ନି ଦେବାର୍। ବର୍ଷେ ବୋଲ୍ ଦେଲେ ବର୍ଷେ ବୋଲ୍ ନି ଦିଏ। ଆଉ ଆମର୍ ଇ ଗଛେ ଗୁଟେ ଆମ୍ ବୋଲ୍ ହେଇଛେ, ସେ କୁନାନ ଗୁଟେ ମୋର୍ ଦା ଜଗାଲା ଆମ୍ ଗଛ୍ ମାନକୁ ବୋଉଲ୍ ଆସିଛେ। ଆଉ ପୁରୁଣା ଗଛ୍ ମାନକୁ ନାଇଁ ଆସବାର୍ ବୋଉଲ୍। ଆମ୍ ଫଲଲେ ଦେଖାମି ଆପଣମାନକୁ, ଖାଏମା। ଦେଖୁନ୍, ଏଟା ସୁନ୍ଦରିଆ ବଟରଫ୍ଲାଏଟେ ଉଡ଼ି ଯାଉଛି, ଉଡ଼ି ଯାଉଛି, ଉଡ଼ି ଯାଉଛି। ଆଉ କେତେ ସୁନ୍ଦର ଦିଶୁଛେ ବଟରଫ୍ଲାଏ। ପାଖି ଯାଉଛି, ପାଖି ଯାଉଛି, ପାଖି ଯାଉଛି, ଫେର୍ ପଲେଇ ଯାଉଛି। ଆସିଯା, ଆସିଯା, ଆସିଯା। କେନ୍‌କେ ପଲାଲା? ହେଦି, ହେଦି, ହେଦି ଯାଉଛି, ଫେର୍ ଉଡ଼ି ଯାଉଛି। ଆସା। ଯାଇକିରି ଏନ ଲେମ୍ବୁ ଗଛନେ ବସଲା। ଫେର୍ କେନ୍‌କେ ଉଡ଼ିଗଲା। ବହୁତ ସୁନ୍ଦର ପୁରା, ଆଉ କିନି ବାରିଆଡ଼େ କିନି ପୁରା ବହୁତ ସୁନ୍ଦର ସୁନ୍ଦର ବଟରଫ୍ଲାଏ ମାନେ ଅଛନ୍, ହ୍ୱାଇଟ୍, ବ୍ଲାକ୍, କଲରଫୁଲ୍ ବାଲା ସବୁ ବଟରଫ୍ଲାଏ ମାନେ ଅଛନ୍। ବହୁତ ବଢ଼ିଆ ଲାଗୁଛେ ପୁରା, ଉଡୁଛନ୍ ଯେ। ଶିବାଂଶୀ ଦେଖୁନ୍, ମାମାମ୍ କରୁଛେ, ଧନିଆ ପତର୍ ଗୁଟେ ଗୁଟେ ଖାଇ ଦଉଛେ। ଏନ୍ତା ଖୁଟୁ ମୁଟୁ କରି ବସିକରି ମାମ୍ କରସନ୍, ହେଁ? ଭଲ୍ ଲାଗୁଛେ? ହେଁ? କିରି, କିରି। ହେନ୍ତା କରି ବସ, ମାମା କରଛନ୍ ଧନ। ପାକେନେ, ପାକେନେ। ଦୁହି ହାତେ ଖାଏସନ୍। ଦୁହି ହାତେ ଖାଇସନ୍ ଧନ। ଧନିଆ ପତର୍ କେ ବେଟି ବେଟି ଖାଉଛେ, ଆର୍ ଥୁକି ଦଉଛେ ଫିର୍ କେ। ଭାତ୍ ଖା ରେ, ଭାତ୍। ଆଉ, ଆଉ କରି ଭାତ ଖାସ ନା? ନାଇଁ, ଖା ଧନ। ଆଜି ପାଠ ପଢ଼ି ଯାଇଥିଲ ଧନ? କେନେ ପାଠ ପଢ଼ି ଯାଇଥିଲ ସୁନା? ହେ, ନିକେ ଯାଇଥିଲା ପାଠ ପଢ଼ି। ହଁ, ହେନ୍ତା ଯାଇଥିଲ ସୁନା? କାଣା କାଣା ପଢ଼ଲ ସୁନା? ଧନିଆ ପତର୍ ଟୁଣ୍ କେ ଥୁକି ଦଉଛେ। ହର୍ଷେଇ ଦୀର୍ଘେଇ ପଢ଼ଲ ସୁନା? ପଢ଼ବା କାଣା, ବାଡ଼ି ଧରେ ଆଉ ସମସ୍ତଙ୍କୁ ପିଟେ। ବାଡ଼ି ଧରେ ଆଉ ପିଟମି ବୋଲେ, ହେଡ଼କି ବାଡ଼ି ଧରି ପାରବା, ତାର ମୁଡ଼ା ଠୋକଡ଼ ଠୋକଡ଼ ବାଜେ। ଜୁହାର କରେ ହେନ। ହେ ଛୁଆମାନେ ଏଡ଼କି ଏଡ଼କି ବଜରଙ୍ଗ ବଲି କରି ଗୁଟେ ଦେଇଛନ୍ ଯେ ଜୁହାର କରୁଥାଏ। ଏ ଛୁଆମାନେ ପାଠ ପଢ଼ ଭଲ ସୁନା? ପାଠ ପଢ଼ ସୁନା? ତମେ ଫ୍ରକ୍ ନି ପିନ୍ଧ? ହେଁ? ହେନ୍ତା କରି ଖାଏଛନ୍। ମତେ ଟିକେ ଦେ ସୁନା। ଗାଡ଼ି ଚଲାବା ଯେ ଭୁଁ ଭୁଁ କରିଦେଲ ଯେ। ହଁ। ଏ ଧନିଆ ପତର୍ କେ ଖାଉଛେ, ହେ, ଧନିଆ ଫିକ୍, ଫିକ୍। ଭାତ ଖା। ଧନିଆ ପତର୍ ଖାଉଛେ, ଫେର୍ ଥୁକି ଦଉଛେ। ଭାତ ଖା ଧ, ଭାତ ଖା। ନି ଖାଉ କେଁ? ଖାଇଲେ କେଁ ହେସି? ଭାତ ଖା ଧ। ଖା, ଭାତ ଖା। ଭାତ ଖା, ଭାତ ଖା। ଖା, ଇଟା ଭାତ ଖା, ଧ, ଇଟା ଭାତ ଖା। ଖା, ମାମ୍ କର, ମାମ୍ କର। ମାମ୍ କର ରେ। ଏ ଭାତ ଖାଲେ ଦିଆ ହେବା, ଭାତ ଖା। ଭାତ ଖା। ଖା, ମାମ୍ କର। ମାମ୍ କର, ହଁ। କିନିଏନ୍। ହେଟା ଫିକି ଦେ ରେ, ଫିକି ଦେ ହେଟା। କାଲ୍ ସକାଲେ ଯିମି ବିଲେ। ଖା, ଖା। ମାମ୍ କର। ଶିବାଂଶୀକେ ଦେଖୁନ୍, ମୁଇଁ ଡେଲି ମେଡିସିନ୍ ଖୁଆସି, ତ ସେଥିର ଲାଗି ମେଡିସିନ୍ ଓକେ କାଲି ଚେକ୍ କରି ପଇସା ସବୁ। କାଁ କଲୁ ତୁଇ ଏଟା? କାଁ କଲୁ ଏଟା? ଏଟା କେନ୍ତା କରି ପିଇସନ୍? ଏଟା କେନ୍ତା କରି ପିଇସନ୍? ଦେଖା ତ ଟିକେ। ଏଟା କେନ୍ତା କରି ପିଇସନ୍? ପିଇସନ୍ କେନ୍ତା କରି ଏଟା? କହି ଦେଖେଇ ଦେ ଟିକେ, ବତେଇ ଦେ। ହାଁ? କେନ୍ତା କରି ପିଇସନ୍ ରେ? କେନ୍ତା କରି ପିଇସନ୍? ଏନ୍ତା ଏନ୍ତା କରସନ୍? ହାଁ? ଏନ୍ତା ଏନ୍ତା, ଇ ଚୁଟା ଦେମା? ଏନ୍ତା କେନ୍ତା କରି ପିଇସନ୍, ଏ? ଏନ୍ତା କରି ପିଇସନ୍? ଏନ୍ତା କରି ପିଇସନ୍, ପିଇ। ପିଇ। ହେନ୍ତା କରି ପିଇସନ୍ କେଁ? ହେନ୍ତା ପିଇ ଦେସନ୍। ହାଁ? ଏନ୍ତା ଏନ୍ତା କଲାସନ୍। ଇଟା ଏନ୍ତା ଏନ୍ତା କରସନ୍ କେଁ? କେନ୍ତା କରସନ୍ ଇଟା? ପହେଲା କେନ୍ଟା ପିମା? ଗ୍ରାଇପ୍ ୱାଟର ପିମା? ହଁ, ହେଟା ହେନ୍ତା ହେନ୍ତା ହଲାସନ୍। ଜାନିଛି ମୋର୍ ଛୁନା। ପହେଲା ଗ୍ରାଇପ୍ ୱାଟର ମାମାମ୍ କର୍ମା ଇଟା। ଇଟା ମାମାମ୍ କର୍ମା। ଇଟା ମୁଇଁ ଦଉଛେ ସୁନା, ଦଉଛେ। ହଁ। ସାଙ୍ଗେ ସାଙ୍ଗେ ଶୁଇ ହେଲା। ଏଟା ପିଇବା ଦେନ? ପିଇବାରେ ମୋ ଛୁନା। ଆଉ ଟିକେ ପିଇଦେ। ଆଉ ଟିକେ, ହଁ। ହେଇଗଲା ଛୁଆ। ତାପରେ କେନ୍ଟା ପିମା? ଏଇଟା ପିମା? ଏକ୍ଟିମସ୍ ଦେଖୁନ୍। ପିଆସି। ଏଇନା, ଏଇନା ବସ୍, ଏଇନା ବସ୍। ନି ଖାଇବା କି ଭଲସେ ତ ଭୋକ ନାଇଁ ଖାଇବା ବୋଲିକରି ବହୁତ ପତଲା ହେଇଗଲାନ। ଭୋକ ଲାଗିବ ତ ସେନ ହସ୍ପିଟାଲ ଯାଇଥିଲୁ, ଏଇଟା ମେଡିସିନ ଆଣିଛେ ଏକ୍ଟିମସ୍। ହଁ, ହେଟା ହେନ୍ତା କରି ହଲାସନ୍। ଏଇନା, ଏଇନା ରହ, ହେନିକି ନି ଯା। ଏଇନା, ଏଇନା ରହ। ହଁ, ହେନା ବସିକି କର। ଇଟା ନା ବହୁତ କମ୍ ପିଆବେ ପୁରା ଏକ୍ଟିମସ୍, ଏନା ବଡ଼ ଲୋକ ଲାଗି କିନି। ତ ଛୁଆମାନଙ୍କୁ ପୁରା ବିଲକୁଲ ମନା ଏ, ତ 1.5 ବରଷ, ବର୍ଷେ ଛୁଆମାନଙ୍କୁ ପିଆବାର୍ ଲାଗି କରିଛନ୍, ଚଲବା ବୋଲିକରି କହିଲେ। ବାକି ବହୁତ କମ୍, ପୁରା 2.5 ml ମାତ୍ର ପିଆବ ବୋଲିକରି ସେ କହିଛନ୍। ତ 2.5 ml ଖାଲି ଶିବାଂଶୀ ମା'କେ ପିଆସି। ଆଉ ଯେନ୍ ଛୁଆମାନେ ଯଦି ଖାନା ପିନା ଠିକ୍ ସେ ନାଇଁ କରୁଛନ୍, ଆପଣମାନେ ଏକ୍ଟିମସ୍ ପିଅନ୍। ହଁ, ଆ, ଆ କର। ଆଉ ଏଇ ଏକ୍ଟିମସ୍ ନା ବହୁତ, ବହୁତ ମିଠା କର୍ସି। ତ ଶିବାଂଶୀ ମା ଟିକେ ନାଇଁ ପିଆ କର୍ସି, ତ ସେଥିର୍ ପାଖେ ପାନି ବୋତଲ ବି ରଖ୍ସି, ପିଆସି। ହଁ, ଆଉ ଗ୍ରାଇପ୍ ୱାଟର ତାର ଫେଭରାଇଟ୍ ହେ। ଗ୍ରାଇପ୍ ୱାଟର, ଏଇଟା ଗ୍ରାଇପ୍ ୱାଟର ପିଇବା। ଦେଖୁନ୍, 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 କେନ୍ତା କଲା। ଏରେ ଗ୍ରେ ୱାଟର, ଗ୍ରେ ୱାଟର। ଏ ଗ୍ରେ ୱାଟର ପିମା, ଗ୍ରେ ୱାଟର। ପାନି ପିମା, ପାନି, ପାନି। ପାନି ପିଇବୁ? ଆଉ ଇ ପାନି ବୋତଲ ନା ଷ୍ଟିଲ୍‌ର ଏ, ଆଉ ଏଇଟା ମୁଇଁ ଅନଲାଇନ୍ ମଗେଇଛେଁ, ମାତ୍ର 339 ଟଙ୍କା। ଆଉ ବହୁତ ବଢ଼ିଆ ଅଛେ। ଆସୁନ, ଆସୁନ, ଆସୁନ ଗୋ, ଆସୁନ। ଆଉ ଗୋଟେ ପିମା, ଆଉ ଗୋଟେ ପିମା, ହଁ। ଗିଜି ଗିଜା ଥା। କୁଟୁ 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 କୁଟୁ। ଆଉ ଟିକେ ପି, ଆଉ ଟିକେ ପି, ଆଉ ଟିକେ ପି। ଏ ପଟ, ପଟ, ପଟ। ହେଇଗଲା ଛୁନା। ତାପରେ ଇଟା ସ୍ମାରିକାର ଗୁଟେ ଲେଖି ଦେଇଛନ୍, ଦେଖୁନ୍। ଇଟା ଏଥି ଭିଟାମିନ୍ D3 ଅଛେ। ସ୍ମାରିକାଲରେ ଭିଟାମିନ୍, ଏଟା ବି ବହୁତ ବଢ଼ିଆ ଏ ଛୁଆମାନଙ୍କର ଲାଗି। ଆଉ ବୋଲେ ଯେନ୍ ଛୁଆମାନେ ନାଇଁ ଖାଇବାର୍ କିନି ଟୋଟାଲି, ତ ସେମାନଙ୍କୁ ଇ ଦୁଇଟା ଜିନିଷ୍ ସିଓର ଦଉନ୍, ଆପ୍ରିମଷ୍ଟ ଆଉ ସ୍ମାରିକାଲଟା। ଆଉ ଗ୍ରେପ୍ ୱାଟର୍ ତ ହଜମର ଲାଗି ଏ, ଗ୍ରେପ୍ ୱାଟର୍ ପିଆବେ। ଏଟା 5 ml ଦେସି ମୁଇଁ। ଦୁଷ୍ଟ। ଏ ଆ, କାହିଁ ପଲାଲୁ, ଆ? ଆଉ ଇ ସ୍ମାରିକାଲଟା ନି ଦିନକ ଥରେ, ଆଉ ଏପ୍ଟିମସଟା ଦିନକ ଦୁଇଥର। ସେ ପଲେଇ ଗଲାନ ସିଆଡ଼େ। ଶିବାଂଶୀ, ଶିବାଂଶୀ ମା, ଆସ, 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 ଆସ। ଆସ, ଆସ, ଆସ। ମେଡିସିନ ଖାଇମା ଛୁନା, ତୁଇ ପଲେଇ ଯାଉଛୁ। ଏ, ଏ, no, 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 no. ଆଁ କରିଦେ। ଆଁ କରିଦେ। ଆଉ ଟିକେ ଆଁ କରିଦେ। ଆଉ ଟିକେ, ଆଉ ଟିକେ। ଆଉ ଟିକେ ଅଛେ ଧନ। ହାଁ? ଆଉ ଟିକେ ଅଛେ, ପିଇଦବ ଧନ। ଆସ, ଆସ, ଏନିକି ଆସ। ହଁ। ଏ ଦେ, ଧର। ଟିକେ ନ ଅଛି ଗୋ। ମେଡିସିନ ଖାଇବାଟା ବହୁତ ମୁସ୍କିଲ ପୁରା। ଏବେ ଟିକେ ହେଲେ କହୁଛେ, ଛୋଟ ଥିଲା ବେଲେ ତ ପୁରା ତାର ଗୋଡ଼କେ ହାତକେ ସବୁ ଧରୁ ଆଉ ପୁରା ମେଡିସିନ ପିଉ। ବହୁତ କଷ୍ଟ ତାକେ ମେଡିସିନ ପିଆବାରଟା। ଆଗରୁ ଦୁଇ ଲୋକ ହେଲେ ପିଉନି, ପୁରା ଛୋଟ ଥିଲା ବେଲେ ଆରାମସେ ପିଉଥିଲୁ। ଯେତେବେଲେ ଏନ୍ତା ହେଇଗଲା, 8-9 ମାସ ହେଇଗଲା ତ ପୁରା ଯେନ୍ତା କରିଦେବେ ନାଇଁ କହୁନ। ଏବେ ଟିକେ ଜାନଲା ମାନେ ବୁଝେ। ହଁ, ବୁଝ, ଏଇଟା ଦଉଛେଁ। ବୁଝ, ବୁଝ, ଦଉଛେଁ। ଏ, ଦଉଛେଁ, ଦଉଛେଁ। ହେ ଦେ, ହେ ଦେ, ହେ ଦେ। ହେ ଦେ, ହେ ଦେ। ହେ ଦେ। ପି, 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 ପି। ଆସ୍ମାରିକାଲ। ହାଁ? ଆସ୍ମାରିକାଲ। ଭଲ। ଭାତ ତ କିଛି ଖାଇବାର ନି। ହଁ। ମକା ସିଝଉଛେ, ମକା ଦେବୁ। ମକା କେତେ ଦେଖିଦବା। ଇବା, ଟିଉ। ମୋର୍ ସାର୍ଟ କାହିଁ ଗଲା ରେ? ପଲାଇଗଲା। ଦିଅ ମା, ଦିଅ, ଦିଅ, ବଲ୍ ଦିଅ। ଆମେ ଖେଲଛୁ, ବଲ୍ ଦିଅ। ଦେ, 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 ଦେ। ସୁନା। ଦେ, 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 ଦେ। ଏ ସୁନା, ମୁଇଁ ପିନ୍ଧି ଧନ। ଏବେ ନାନୀ ପିନ୍ଧି ଦଉଛେ ଡ୍ରେସ୍। ଯା, ତାର ଠିକ୍ ଦେଲା। ଆନି ଦିଅ ପରେ। ଠିକ୍ ଦେଲା, ଆନି ଦିଅ ବୋଲଛି। ହେନ ନାଇଁ ନ, ହେନ ଅଛି। ମୁଇଁ ନି ପାରେ ହେତ୍କି ଜ୍ଞାନୀ। ଠିକ୍ ଦଉଛ ମତେ। ମୁଇଁ ନି ପାରେ। ହଏ, ମତେ ହଲିଆ ରଖିଛୁ। ଫିକି ଦଉଛୁ। ସିଆଡ଼ୁ, ସିଆଡ଼ୁ ଆନବ ଯେ, ଇନୁ ନି ଆନି ପାର। ଏ ମା, କହୁଛି ହେତ୍କି ଭିତରକେ ଫିକି ଦେଇଛୁ କେଁ? ସିଆଡ଼ୁ ଆନବ। ନି ପାରେ। ଇବେ ହାତୀ ରେ ହାତୀ। ଦୁଲ ଦୁଲ, ଦୁଲ ଦୁଲ, ଦୁଲ ଦୁଲ। ଦୁଲ ଦୁଲ, ଦୁଲ ଦୁଲ। ଲୋକକେ ଘାଣ୍ଟୁଛୁ ରେ। ଆସିଗଲା। ମୁଇଁ ନି ପାରେ, ମତେ କଥା ଦେଖା ନି କର। ସେଟା ହେଲା କି ସେ କୁକୁରକେ ଫିକି ଦେଲା। ଦେ ଦେ, ବଲ୍ ଦେ, ବଲ୍ ଦେ। ହଁ, ହଁ। କାଁ ରେ? ମୁଇଁ ନି ପାରେ। ଫିକି ଦଉଛ ମତେ ଆଗ ପଛେ, ମୁଇଁ ନି ପାରେ। ହଉ। ତୁଇ ଆନ୍ ଯା। ତୋର ଶଶା ଦେଖୁଛୁ ନା ରେ? ନାଇଁ ଟିକେ, ଆନ୍, ଆନ୍। ଫ୍ରକ୍ ପିନ୍ଧ। ଫ୍ରକ୍ ପିନ୍ଧ, ବୁଲି ଯିମା। ଏ ବୁଲି ଯିମା ପରେ ଫ୍ରକ୍ ପିନ୍ଧମା। ୟା, ଫ୍ରକ୍ ପିନ୍ଧମା, ବୁଲି ଯିମା। ଫ୍ରକ୍ ପିନ୍ଧ, ବୁଲି ଯିମା। ଗାଁ ଯିମା। ଏ ଗାଁ ଯିମା ସୁନା। କେ ଗାଁ ଯିବା? ମୁଇଁ। ଏ ଗାଁ ଯିମା ଫେର୍, ଆରେ ଆ, ଆ, ଗାଁ ଯିମା। ଏ କେ ମାମା ଗାଁ ଯିବା? ମାମା ଗାଁ ନ ଅଛେ ଆବ। କେ ମାମା ଗାଁ ଯିମା? ଇଟା? ହଁ। ଏ ଆମ ସୁନା, ଏ ବାବା। ହେଟା ଉଠକେ ଶୁନ ସୁନା, ମୋର୍ ଫାଟି ଯିବା, ଦୁଷ୍ଟ ନାଇଁ ହଁ। ନିଏ। ଏ ସୁନା, ନିଏ। ଏ କହେବ ସୁନା, ଆମ ସୁନା ଯିବ ମାମୁଁ ଘର। ବାବ, କେତେ ରାଗୁଛି ରେ। ଏ ନାନୀ। ଏବେ ନା ଖାନା ପିନା ସବୁ ସରଲାନ। ଆଉ ଏବେ ଶିବାଂଶୀ ମାକେ ଟିକେ ପୋଲିଓ ଖୁଏଇ ନଉଛେଁ। ହଁ, ମାମ୍ ମାମ୍ କରୁଛି ତାପରେ। ତ ଆପଣମାନେ ଆପଣମାନଙ୍କର ଛୁଆମାନକୁ ପୋଲିଓ ଖୁଆଲେନ କି ନି? ଯଦି ନାଇଁ ଖୁଆବାର୍ ତ ସାଙ୍ଗେ ସାଙ୍ଗ ଆଶା ଦିଦି ନ ହଉ କି ଅଙ୍ଗନବାଡ଼ି ନ ହଉ, କଣ୍ଟାକ୍ଟ କରୁନ୍ ଆଉ ନିଜର ଛୁଆମାନକୁ ପୋଲିଓ ମାନେ ଖୁଅନ୍। ଆଉ ଆମେ ଇଟା ବାହାରୁଛୁଁ ଏବେ ଶିବାଂଶୀ ମାକେ ପୋଲିଓ ଖୁଆଇ ନେବାର୍ ଲାଗି। ଯିମା ପୋଲିଓ ଖାଇ ମାମାମକୁ ଯିମା? ହଁ, ଚାଲ ଯିମା। ତ ଆପଣମାନେ ବି ଯାଉନ୍ ଆଉ ପାଖ ଅଙ୍ଗନବାଡ଼ି ଆଶା ଦିଦିମାନଙ୍କର କଣ୍ଟାକ୍ଟ କରିକିରି ନିଜର ଛୁଆମାନକୁ ପୋଲିଓ ଖୁଆଉନ୍। ଆଙ୍କ ଦେ, ଆଙ୍କ ଦେ, ବୁନ୍, ଆଙ୍କ ଦେ, ହଁ। ଏ ମାଇ ଗୋ। ମିଠା ଲାଗଲା କେଁ? ମୋବାଇଲରୁ କେନ ଗୁଟେ ଦେଖଲା ଆରୁ ବାବା ଆଜି ଥିଲା ବେଲା, 1 ବାଜି ଥିଲା ନ, 1-2 ବାଜି ଥିଲା ନ। ହଁ। ବୋଇଲେ ତ ଥିଲା ବେଲା ବନ୍ଦ କରିଦେବେ ନା। ଶିବାଂଶୀ ମାକେ ପୋଲିଓ ଖୁଏଇକିରି ପଲେଇ ଆସ୍ଲନ, କେନ୍ତା ହଉଛେ ଦେଖୁନ୍। ଆର୍ ଦେଖୁନ୍, ଏ ଦେଖ, ତୋର୍ ପୋଲିଓ ଚିହ୍ନ ଟିକେ ଦେଖେଇ ଦେ, କେନ୍ତା କରି ଖେଲୁଛେ। ଦେଖେଇ ଦେ, ହାତ ଟିକେ ଦେଖେଇ ଦେ। ହାତ ଟିକେ ଦେଖେଇ ଦେ। ଏ, ଇନା, ଇନା, ଟିକା ଦେ ହେଲୁ, ଦେଖେଇ ଦେ, ଏ ଦେ। ଏ ଦେ, ଏ ଦେ, ଏ ଦେ, ଏ ଦେ। ଇନା, ଇନା, ଦେ ହେଲୁ, ଦେଖେଇ ଦେ ଟିକେ। ଦେଖୁନ୍ ଏ ଦେ। ଦେଖାନି ବୋଲୁଛେ। ହଁ, ନେ, କାନଟା ଘିଚି ନେ। ଖୋଲି ନେ। ହଁ। ଦେଖୁନ୍, ଏଇଟା ଚିହ୍ନା ଦେଇକିରି ଆନିଛେ। ପୋଲିଓ ଚିହ୍ନା, ପୋଲିଓ ଖେଲା ଚିହ୍ନା। ଆମେ ତ ପୋଲିଓ ଖୁଏଇକିରି ପଲେଇ ଆସିଲୁ ନା, ଯେନ୍ ମାନେ ନାଇଁ ଖାବାର୍ ଯୋଉ, ଆଉ ପୋଲିଓ ଖୁଏଇକିରି ଆସୁନ୍। ମୁଇଁ ପୋଲିଓ ଖାଇଦେଲି ବୋ, ମୁଇଁ ପୋଲିଓ ଖାଇ ସାରିଲି। ତାପରେ ଏବେ ଇଟା ଡିନର୍ କରବାର୍କେ ବସି ଯାଇଛେଁ। ଆଉ ଇଟା ଖୁରି ଗିନା ମାନେ ସବୁ ମାଜି ଧୁଇକରି ଥୁଇଦେଲୁନ, କେତେ ଲଟ୍କା କରମୁ କହେଲୁ, ଖଲି ଖୁଲା ନ ଆନି ପକାଲୁ। ଆଉ ଟମାଟର୍ ଚିଟକି ଦଉଛେଁ। ଟମାଟର୍, ଡାଏଲ୍ ଆଉ ଆମର୍ ଫୁଲକୋବି ଚନା ତରକାରୀ କରାହେଇଥିଲା, ଚନା ଆଲୁ ତରକାରୀ। ଆଉ ତ ଏଟା ସାଙ୍ଗ୍ ସାଙ୍ଗ୍ ଫଟାଫଟ୍ ଖାଇ ଦେଉଛୁଁ। ଦେଖୁନ୍, କେତେ ସ୍ପିଡ଼ରେ ଖାଉଛେଁ ମୁଇଁ। ଆଉ ହେଟା ନୁନ୍ ମିର୍ଚା ଟିକେ ନେଇଛେଁ ଚିଟକି, ସାଇଡ଼୍ ନ ଚିଟକିଛେଁ। ଯେତେ ତୁନ୍ ଶାଗ୍ ହେଇଥିଲେ ବି ନୁନ୍ ମିର୍ଚା ଟିକେ ନି ହେଲେ ଟେଷ୍ଟି ନି ଲାଗି। ଖାନା ପିନା ସରଲା ପରେ ଘର୍ ସଫା କରି ଦଉଛେଁ ଏଟା। ଏବେ ଘରର୍ ଯାହା ଯାହା କାମ୍ ମାନେ ଥିଲା, ଖାନା ପିନା ସବୁ କାମ୍ ଧାମ୍ ସବୁ ସରିଗଲା। ଆଉ କାଲି ତ ମହାଶିବରାତ୍ରି ଏ, ଆଉ କାଲି ତ ଉପବାସ, କିଛି ଖାନା ପିନା ନାଇଁ, ତ ପେଟେ ପେଟେ ଖାଇ ଦେଇଛୁ। ଆଉ ଏବେ ଯିମି କଫି ଟିକେ ବନେଇ ପକେଇଲେ ପିଇଦେମି। ଆଉ ଶିବାଂଶୀ ତ ଶୋଇ ପଡ଼ିଛେ। ପୋଲିଓ ଖାଇକିରି ଆସ୍ଲା, ବହୁତ ଅଳସଟି କଲା, ଖେଲଲା ବୁଲଲା, ଆଉ ସେ ଶୋଇ ପଡ଼ଲା। ଆଉ ଆମର୍ ଘରର୍ ସବୁ କାମ୍ ସରିଗଲାନ। ବେଲେ କାଲି ଶିବରାତ୍ରି ଉପାସରେ ବି କିଛି କାମ୍ କରି ନି ହୁଏ, ତ ଖାଲି ବାପା ଖାଇବେ, ଖାଲି ବାପାର୍ ଲାଗି ଏକା ରନ୍ଧା ବଢ଼ା ହେବା, ଜଣକର୍ ଲାଗି। ଆଉ ମା, ମୋର୍ ତ ଉପାସ, ଆଜ୍ଞା ବି ନାଇଁ ନା, ଆଜ୍ଞା ବି ଉପାସ କରସନ୍, ବାକି ସେ ତାକର୍ ଗାଁନୁ ଅଛନ୍, ତ ତାକର୍ ବି ଟେନସନ୍ କିଛି ନାଇଁନ। ତ ଆଉ କାଲି ପୁରା ଉପାସ। ଆଉ କାଲି କିଏ କିଏ ବି ଉପାସ କରିଛନ୍ ଯେ କମେଣ୍ଟ କରିକିନା କହେବେ। ଆଉ ମୁଇଁ ଦେଖାମି କାଲିର ଭିଡ଼ିଓରେ ଆମେ ଶିବରାତ୍ରି କେନ୍ତା କରି କଲୁ ଯେ, ମହାଦୀପ କେନ୍ତା କରି ଉଠା ହେଲା, କାଣା କାଣା ସବୁ ଆପଣମାନଙ୍କୁ ଦେଖାମି। ଆଉ ଶିବାଂଶୀ ଛୋଟ୍ ଅଛେ ଇହାଦେ, ଗଲା ଥର ବି କରିଥିଲୁ, କିନ୍ତୁ ଗଲା ଥର ୟୁଟ୍ୟୁବରେ ନି ବନଉଥାଇ, ଏବେ ତ ୟୁଟ୍ୟୁବ୍ ବନଉଛେଁ। ତ ଆପଣମାନଙ୍କର ଠାନେ ପହେଲା ଶିବରାତ୍ରି ମୁଇଁ ଦେଖାମି, ୟୁଟ୍ୟୁବ୍ର ପହେଲା ଶିବରାତ୍ରି ଆମେ କେନ୍ତା କରି କରସୁଁ ଯେ। ତ ଶିବାଂଶୀ ଛୋଟ୍ ଅଛେ, ରାତି ବି ଅସିନ୍ଦ୍ରା ଉଜାଗର ହେସୁଁ, ବେଲେ ଶିବାଂଶୀ ତ ଛୋଟ୍ ଅଛେ, ହଇରାଣ। ଗଲା ଥର ବି ହେନ୍ତା କଲା। ତ ଆମେ ମହାଦୀପ ଉଠେଇକରି ଘରକେ ପଲେଇ ଆସିଲୁ, ଉଜାଗର ନାଇଁ ରହିନ। ଘରେ ଉଜାଗର ହେଲୁ। ଆଉ ଖାଲି ମହାଦୀପ ଉଠବାର୍ ତକ୍ ଆମେ ମନ୍ଦିର୍ ନ ରହେଲୁ, ମହାଦୀପ ଉଠଲା ପରେ ଘରକେ ପଲେଇ ଆସିଲୁ। ଆଉ ଇଟା କେନ୍ତା ହେବା କିଏ ଜାନିଛେ, ମହାଦୀପ ଉଠଲା ପରେ ବି ରହେମୁ କି କେନ୍ତା। ଆଉ ଗୁଟେ କଥା, ସବୁ ଶିବରାତ୍ରି କି କିନି, ମନ୍ଦିର୍ ନ ପ୍ରୋଗ୍ରାମ୍ ମାନେ ରଖା ହେସି, ପ୍ରବଚନ, ତାପରେ ଏନ୍ତା ରାବଣ ଦରବାର, କାଣା କାଣା ମାନେ ସବୁ ରଖା ହେସି ପ୍ରୋଗ୍ରାମ୍। ବାକି ଲକଡାଉନ୍ ଲାଗି 2 ବରଷ ହେଲା ରଖା ନି ଯାଇଥି। ଇ ବର୍ଷ କେନ୍ତା କାଣା କାଣା କରାହେବା ଯେ କିଏ ଜାନିଛେ, କାଣା କରୁଛନ୍ କି ନାଇଁ କରବାର୍ ଯେ କାଲି। ତ ଯଦି ଯାହା କିଛି ବି କରିବେ, ମୁଇଁ ଆପଣଙ୍କୁ କାଲି ଦେଖାମି, ଶିବରାତ୍ରି କେନ୍ତା କରି କରସନ୍ ଯେ, ଆଉ ସବୁ ଭିଡ଼ିଓ ଦେଖାମି। ତ ଏତେ ଗୁଡ଼ି ଭଲ ପାଉଥିବାର୍ ଲାଗି ଆଉ ବହୁତ ବହୁତ thank you. ଆଜିର ଭିଡ଼ିଓଟା ଆପଣଙ୍କୁ କମେଣ୍ଟ କରୁନ୍ କେନ୍ତା ଲାଗଲା ଯେ, ଆଉ ଯେନ୍ ମାନେ ତାଙ୍କ ଛୁଆମାନଙ୍କୁ ପୋଲିଓ ନାଇଁ ଖୁଆବାର୍ ତାଲି, ପୋଲିଓ ଖୁଆଇଦଉନ୍ ଜଲ୍ଦି ଜଲ୍ଦି। ଆଉ ଯାର୍ ଠାନେ ଯେନ୍ ଯେନ୍ ନ ହଉଛେ ପୋଲିଓ ଖୁଆଇଦଉନ୍। ଆଉ ତ କମେଣ୍ଟ କରିକିନା ସେୟାର ବତାବେ ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ। ଆଉ ଆଜି ନୂଆ କରିକିରି ସ୍କୁଲକି ଯେନ୍ ଗଲେ ବି ବହୁତ ବଢ଼ିଆ ଲାଗଲା, ବହୁତ ସ୍କୁଲ ଏକ୍ସପିରିଏନ୍ସ ବହୁତ ବଢ଼ିଆ ଥିଲା। ଆଉ ଶିବାଂଶୀ ମା ବି ବହୁତ ଏନ୍ଜୟ କଲା ସେନ। ଆଉ କାଣା କହେମି, ଫାଷ୍ଟ ଆଉ ପଢ଼ାପଢ଼ି ତ କିଛି ନାଇଁ, ଛୁଆମାନଙ୍କୁ ଖାଲି ଖେଲ କୁଦ କଲୁ ଆଜି, ନୂଆ ନୂଆ ସବୁ ୱେଲକମ୍ କରାହେଲା ଛୁଆମାନଙ୍କୁ ସମସ୍ତଙ୍କୁ। ଆଉ କମେଣ୍ଟ କରବେ ତାହେଲେ ଆଜିର ବ୍ଲଗ୍ଟା କେନ୍ତା ଲାଗଲା ଯେ, ଲାଇକ୍ କରବେ ଆଉ ସେୟାର କରବାକେ ତ ବିଲକୁଲ ବି ନାଇଁ ଭୁଲବେ ଆପଣଙ୍କର ଫ୍ରେଣ୍ଡସ୍ମାନଙ୍କ ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କ ସାଙ୍ଗେ, ହ୍ୱାଟ୍ସଅପ୍, ଫେସବୁକ୍ରେ। ଆଉ ସବସ୍କ୍ରାଇବ୍ କରିଦେବେ ଯେନ୍ ମାନେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ଆଉ ପାଖେ ଥିବା ଘଣ୍ଟି ବଟନ୍କେ ବି ଦବେଇ ଦେବେ, ଯେନ୍ତା ଆମେ ଆସ୍ମୁ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚିଯିବା ଆଉ ଆପଣମାନେ ଦେଖିପାରବେ। ତାର୍ ଆଗରୁ ଯଦି ମୋର୍ ସାଙ୍ଗେ କେନ୍ ଚାଟ୍ କରବାକେ ଚାହୁଁଛନ୍ ଆଉ ମୋର୍ ରିଲ୍ ଭିଡ଼ିଓ ମାନେ ବି ଦେଖବାକେ ଚାହୁଁଛନ୍, ତ ମତେ ଫଲୋ କରୁନ୍ ଇନଷ୍ଟାଗ୍ରାମ ID chinki4967କେ, ମୋର୍ ରିଲ୍ ଭିଡ଼ିଓ ଦେଖବାକେ ଚାହୁଁଛନ୍ ତ। ଆଉ ଚାଟ୍ ବି କରିପାରବେ ମତେ ସେଥିରେ, ଆଉ ମୋର୍ ଫେସବୁକ୍ରେ ବି ମତେ ମେସେଜ୍ କରୁନ୍, ଚିଙ୍କି ଲେଖା ହେଇଛେ, ତାପରେ ମୋର୍ ହଜବେଣ୍ଡଙ୍କର ନାଁ ଲେଖା ହେଇଛେ ଆଉ ସାହୁ ଲେଖା ହେଇଛେ। ଡେସ୍କ୍ରିପସନ୍ ନ ସବୁ ଦିଆ ହେଇଛେ। ମୋର୍ ଇନଷ୍ଟାଗ୍ରାମ ଆଇଡି ବି ଦିଆ ହେଇଛେ, ମୋର୍ ଫେସବୁକ୍ ଆଇଡି ବି ଦିଆ ହେଇଛେ, ଆଉ ଶିବାଂଶୀ ମାର ବି ଗୁଟେ ଫେସବୁକ୍ ଆଇଡିଟେ ଖୋଲା ହେଇଛେ, ସେଟା ବି ସେଥିର ଡେସ୍କ୍ରିପସନ୍ ନ ସବୁ ଦିଆ ହେଇଛେ। ସେଥିରେ ଆମକୁ ଫଲୋ କରୁନ୍, କଣ୍ଟାକ୍ଟ କରୁନ୍। ଆଉ ମୁଇଁ ନା କ୍ୟାଟାଲଗ୍ ମାନେ ବି ସବୁ ଡ୍ରେସ୍ର, ଜୁଏଲାରୀର, ସବୁଥିର କ୍ୟାଟାଲଗ୍ ମାନେ ବି ସବୁ ଇନଷ୍ଟାଗ୍ରାମରେ ଆଉ ଫେସବୁକ୍ରେ ସେୟାର କରସି। ଆପଣମାନେ ଦେଖୁନ୍ ଷ୍ଟୋରିରେ କ୍ୟାଟାଲଗ୍ ମାନେ ସବୁ। ଆଉ ଆପଣଙ୍କୁ ଯଦି କେନ୍ କେନ୍ ଡ୍ରେସ୍ ମାନେ ସବୁ ପସନ୍ଦ ଲାଗୁଛି ତ ମତେ କମେଣ୍ଟ କରୁନ୍, ଚାଟ୍ କରୁନ୍ ମୋର୍ ସାଙ୍ଗେ। ଆଉ ମୁଇଁ ଆପଣଙ୍କ ନିକେ ଆଉ ବହୁତ ଶସ୍ତାରେ ପୁରା। ତ ଡେରି ନାଇଁ କରୁନ୍, ଜଲ୍ଦି ଜଲ୍ଦି ଫଲୋ କରୁନ୍ ମତେ ଇନଷ୍ଟାଗ୍ରାମ ଆଉ ଫେସବୁକ୍ରେ। ତ ଠିକ୍ ଅଛି, ଏବେ ଯାଉଛେଁ, କାଲି ଫିର୍ ଆସ୍ମି ଶିବରାତ୍ରିର, ମହାଶିବରାତ୍ରିର ମହା ଭିଡ଼ିଓ ନେଇକିରି। ଲମ୍ବା, ଲମ୍ବା ତ ନାଇଁ, ଲମ୍ବା ଦେଖିଲେ ତ ଆପଣମାନେ ବୋର୍ ହେଇଯିବେ। ତ ମହାଶିବରାତ୍ରିର ମହା ଧମାକା ଭିଡ଼ିଓ। ତ ଠିକ୍ ଅଛି, ଏବେକାର ଲାଗି ଆମେ ଯାଉଛୁଁ ଶୋଇବୁ। ଫେର୍ ଜଲ୍ଦି ସକାଳୁ ଉଠିକିରି ମନ୍ଦିର ଯିବାର ଅଛି, ଭିଡ଼ିଓ ଫେର୍ ଏଡ଼ିଟିଂ କରବାର ଅଛି। ତ ଆପଣମାନେ ବି ଯାଉନ୍, ଶୁନ୍, ପୁରା ଭଲସେ ଆଜି ରେଷ୍ଟ କରୁନ୍। ଆଉ କାଲି ପୁରା ଶିବ ଭଗବାନଙ୍କୁ ପୁରା ଉଠାବାର ଅଛି, ଯଦି ସେ ଶୋଇଥିବେ ବେଲେ। ତ ଠିକ୍ ଅଛି, ଏବେ ମୁଇଁ ଯାଉଛେ। Bye bye, good night, sweet dreams, ଜୁହାର, ଜୟ ମା ସମଲେଇ।